ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡିଓକେ ବି ଲାଇକ୍ କରିଦେବେ, ବେଲ୍ ଆଇକନ୍‌କେ ବଜେଇ ଦେବେ। ଆରୁ ଆଜି ହଉଛେ ଫ୍ରାଇଡେ, ତ ଏଇଟା ସକାଲୁ ସକାଲୁ ମୁଇଁ କାଣା କାଣା କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆରୁ କଦଲୀ ଆରୁ ଭୁଜା ଖାଇବ କେଁ? ଆଜ୍ଞା କଦଲୀ ଭୁଜା ଖାଇଦେବେ। ଆରୁ ଆମର୍ ଲାଗି କାଣା ଗୁଟେ ବନାମି, ଏନ୍ତା ଖାଏସନ୍, ଦେଖିବେ, କଦଲୀ ଭୁଜା ଖାଏସନ୍। ଲୋକ୍ ଚୁଡ଼ା କଦଲୀ ଖାଏସନ୍, ଆଜ୍ଞା କଦଲୀ ଭୁଜା ଖାଏସନ୍। ଚିନି ଦେମି କେଁ କଦଲୀ ଭୁଜାଥି ଟିକେ? ଦେଖୁନ୍, ଏଟା ଭୁଜା ଦେଇ ଦେଇଛେଁ, ଚିନି ଟିକେ ଦେଇ ଦେଇଛେଁ, ଆର୍ କଦଲୀ ଗୁଟେ। ଏନ୍ତା କରି ଆଜ୍ଞା ଖାଏସନ୍। ଆମେ କେହି ନି ଖାଉଁ ତିନି ମା ଛୁଆ। ଆଜ୍ଞା ଏନ୍ତା କରି ଖାଏସନ୍, ଚୁଡ଼ା କଦଲୀ ଖାଏସନ୍ ବି, ଆର୍ ଏନ୍ତା ଭୁଜା ଆରୁ କଦଲୀକେ ବି ଖାଏସନ୍ ଏଟା। କାଁ କର୍ମା, ଯାର୍ ଯେନ୍ତା ପସନ୍ଦ। ଏଥିରେ ପାଏନ୍ ଟିକେ ବି ପଡ଼ବା। ତାପରେ ଦେଖୁନ୍, ଏନ୍ତା କରି ମିଶେଇ ଦେମା। ଆମର୍ ଲାଗି କାଣା ଟିକେ ବନାମି, ଚାଉଲ୍ ବାଟିଛେଁ, ହରବର ହଉଛନ୍, ତାଙ୍କର୍ କାମ୍ ଅଛି 9 ବଜେ। ତ ମୁଇଁ ଖାଇବାର୍‌କେ ଦେଇଦେସି। ପାଏନ୍ ଦେମି। ଭୁଜା ଖାଉଛ ମୁଇଁ। ଦେଇଦେମି, ଓଭର ଆକ୍ଟିଂ କରସ ଇ ପୁରା। What over acting? ହାଏ କରିଦିଅ। ହାଏ, ହାଏ। ଗୁଡ୍ ମର୍ଣ୍ଣିଂ କର। Very good morning. ଭୁଜା ଖାଇବା। ଦେଖୁନ୍, ଇଟା 9 ବାଜିଗଲାନ, 9 ବାଜବାର୍ ଲାଗି ଆର୍ 5 ମିନିଟ୍ ଅଛେ। କେତେ ହରବର ହଉଛନ୍, କାମ୍ ଅଛେ ତାଙ୍କର୍। ତ ମୁଇଁ ଆମର୍ ଲାଗି କାଣା ବନାମି ଯାଏସିଁ। ଆର୍ ଚଣ୍ଡୀ ମାନକୁ ଦେଖୁନ୍, ଇଟା ଢାପି ଢୁପା ହେଇକରି ଶୁଇଛନ୍ ତେଲ୍, 9 ବାଜିଲାନ ଆରୁ। ଦୁହି ଚଣ୍ଡୀ ଇଟା। पुत्रियाँ, उठ जाओ, 9 बज चुका है। ଇଟା ଚଣ୍ଡୀ ଦୁହିଟା ଶୁଇଛନ୍ ତେ। 9 ବାଜିଲାନ, ଏନ୍ତା କରସନ୍। ତାରପରେ ଆମେ ବନାମା। ଦେଖୁନ୍, ଇଟା କାଣା, ଚାଉଲ୍ ବାଟିଛେଁ, ଚାଉଲ୍ ବିରି ପିଠଉ ବାଟିଛେଁ ଇଟା। ଦେଖୁନ୍, ତାଇ କାଣା ଗୁଟେ ବନାମା, ଜିରା ଗୁଟେ ପଡ଼ିଯାଇଛେ। ଆରୁ ଇଟା ବାଇଗନ୍ ଭାଜ୍ମି, ଅଲୁଆ ଚଉଲ୍, ଜିରା, ଲେସୁନ୍, ଅଦା ବାଟିଛେଁ। ଭାତ୍ ବସିଛେ। ଆର୍ ଇଟା ଝୁନଗା ଆରୁ ଆଲୁକେ ଭାଜି ନେମି, ଆର୍ ବାଇଗନ୍‌କେ ପିଠଉଥି ଭାଜ୍ମି। ଇଟା ବାଇଗନ୍ ଫାଲି ଫାଲି ଅଲଗା ଦିନର୍ କାଟ୍ଲାଟା ଥିଲା ତ, ହେଥିର୍ଲାଗି ଇଟାକେ ଭାଜି ଦେସି ବୋଲଛେଁ। ଆଉ ଆଉ ଇ କରେଇଥି ମୁଇଁ ରାନ୍ଧସିଁ ସବୁ ଗୁରୁବାର, ଦେଖିଥିବେ। ଅଲଗା କରେଇ ମାନକୁ କାଣା ହେସି, ଆଇଁଷ ରାନ୍ଧସିଁ ତ, ହେଥିର୍ଲାଗି ସେଥିରେ ମୁଇଁ ଗୁରୁବାର ଦିନେ ନି ରନ୍ଧା ରନ୍ଧି କରେ, ଇଥିରେ ରାନ୍ଧସିଁ। ଆର୍ ପ୍ରେସର୍ କୁକର୍ ପୂଜା ପାଠରେ ରାନ୍ଧବାର୍ ଲାଗି ପ୍ରେସର୍ କୁକର୍‌କେ ମୁଇଁ ୟୁଜ୍ କରସିଁ। ଆରୁ ହେଥିରେ ସବୁଦିନେ ଯେନ୍ ଉଷୁନା ଉଷୁନି ହେସି, ଆଇଁଷ ହେସି, ତ ଇ ପ୍ରେସର୍ କୁକର୍ ଥି ରନ୍ଧା ରୁନ୍ଧି କରସିଁ। ଆଉ ଏଟାକେ ଖାଲି ପୂଜା ପାଠ ଯେନ୍ ଦିନେ କରସୁଁ, ରନ୍ଧା ରୁନ୍ଧି କରସିଁ, ଇଥିରେ କରସିଁ। ଏଟାକେ ରଖିଦେସିଁ। ତାରପରେ ଦେଖୁନ୍, ଇଟା ମୁଇଁ ଭାତ ବସିଛେ, ଝୁନଗା ଝୁନଗିଟା କାଟୁଛେଁ, ଆରୁ ଗରମ ପାଏନ୍ ଟିକେ କଲି, ଗ୍ରୀନ୍ ଟି ଟିକେ ପିଇବାର୍ ଲାଗି। ତ ଟି ବେଗ୍‌କେ ଦେଖୁନ୍, କପ୍‌ରେ ଗରମ ପାଏନ୍ ଦେଇଛେଁ ଆରୁ ବୁଥି ଦଉଛେଁ। ତାରପରେ ଏଇଟା ଆଲୁ ମାନେ ଚାଛି ଦଉଛେଁ। ଝୁନଗା ଆଲୁ ଭାଜ୍ମି। ଆରୁ ଏଇଟା ଦେଖୁନ୍, ଉଇଲ୍ କାଟିଛେଁ ଛୋଟ୍ ଛୋଟ୍ କରି, ଧନିଆ ପତର୍ କାଟି ଦେଇଛେଁ। ଚଉଲ୍ ଆରୁ ବିରିର ଯେନ୍ ବାଟିଥିଲି ପିଠଉ ଟିକେ ନେଇଛେଁ ଅଲଗା ଜାଗା ଗୁଟେ ଥି। ଆରୁ ସେଥିରେ ମୁଇଁ ଯେନ୍ ଉଇଲ୍ କାଟିଥିଲି ଏଇଟା, ଧନିଆ ପତର୍ ଆର୍ ମିର୍ଚାକେ ଛୋଟ୍ ଛୋଟ୍ କରି କାଟିକରି ଏଇଟା ଦେଇ ଦେଇଛେଁ। ମିର୍ଚା ଗୁଣ୍ଡ ଟିକେ ବି ଦେଇ ଦେଇଛେଁ ଆର୍ ନୁନ୍ ଟିକେ ଦେଇ ଦେଇଛେଁ। ଆରୁ ଜିରା ଟିକେ ବି ଦେଇ ଦେଇଛେଁ ଏଥିରେ। ଭଜାକେ ବି ଟିକେ ଟିକେ ଘାଣ୍ଟି ଦଉଛେଁ। ଆରୁ ଅପମ୍ ବନାମି ମୁଇଁ। ଏଇଟା ଗୁଟେ ସାଉଥ୍ ଇଣ୍ଡିଆନ୍ ଡିଶ୍, ଏଟାକେ ଅପମ୍ କହେସନ୍, ଆପଣମାନେ ତ ଜାନିଥିବେ। ତାରପରେ ଦେଖୁନ୍, ମୁଇଁ ମୁଗଫଲି ଦୁଇଟା ବି ଏଥିରେ ଦେଇ ଦେଇଛେଁ, ଧୁଇଦେଲି ଆରୁ। ଆରୁ ଆସ୍ଥା ନି ଖାଏ ଇ ମୁଗଫଲି, ଉଇଲ୍ ଏନ୍ତା ଦେଲାଟା, ତ ତାର୍ ଲାଗି ଅଲଗା ବନାମି। ଏଇଟା ଦୀକ୍ଷାର ଆର୍ ମୋର୍ ଲାଗି ବନଉଛେଁ। ତାରପରେ ଏଇଟାକେ ମୁଇଁ ଭଲ୍ କରି ମିଶେଇ ଦେମି ଆରୁ ଇହାଦେ ବନାମି ଅପମ୍। ତ ଅପମ୍‌ର ପ୍ୟାନ୍‌କେ ମୁଇଁ ଗ୍ୟାସ୍ ଅନ୍ କରିକରି ବସେଇ ଦେଇଛେଁ। ତାରପରେ ଏଥିରେ ମୁଇଁ ତେଲ୍ ଟିକେ ଟିକେ ଦେଇ ଦେଇଛେଁ। ବେଶୀ ତେଲ୍ ନି ଲାଗେ ଆରୁ ବହୁତ ଜଲ୍ଦି ବି ହେଇଯାଏସି। ଦେଖୁନ୍, ଏନ୍ତା କରି ଗୁଟେ ଗୁଟେ ଚାମଚ ଦେଇ ଦେଇଛେଁ ମୁଇଁ। ଏନ୍ତା କରି ଛୋଟ୍ ଛୋଟ୍ କରି ବହୁତ ବଢ଼ିଆ ହେସି ଏଇଟା। ତାରପରେ ଦେଖୁନ୍, ମୁଇଁ ଇଟା ଅଲଗେଇ ଦେଇଛେଁ, ହେଲାନ କେଁ ବୋଲି ଟିକେ ଚେକ୍ କରି ଦଉଛେଁ। ତ ହେଇଥିଲାନ, ତ ଉଲ୍ଟେଇ ଦଉଛେଁ। ଏନ୍ତା କରି ସବୁକେ ମୁଇଁ ଉଲ୍ଟେଇ ଉଲ୍ଟେଇ ଦେଇଛେଁ, ଯେନ୍ତା କି ଦୁଇ ସାଇଡ଼୍‌ରୁ ଭଲ୍ କରି ସେଁକି ହେଇଯିବା। ଆରୁ ଇଟା ଯେନ୍ଟା ମୁଇଁ ବିରି ଚାଉଲ୍ କେ ଯେନ୍ ବନଉଛେଁ, ଆପଣମାନେ ଦହି ଆର୍ ସୁଜିକେ ବି କରିପାରବେ। ଦହି ସୁଜି ଟିକେ ମିକ୍ସ କରି ଦେଇକରି ହେଥିରେ ଉଇଲ୍ କାଟିକରି, ଧନିଆ ପତର୍ ଯେନ୍ତା ମୁଇଁ ଏଥିରେ ଦେଇଛେଁ, ଜିରା, ମୁଗଫଲି ମଞ୍ଜି, ଇ ସବୁ ଦେଇକରି ଏନ୍ତା କରି ବନେଇ ପାରବେ। ଆର୍ ଯଦି ମୁଇଁ ଆର୍ ଦିନେ ବନାମି, ବନାଲେ ଆପଣମାନଙ୍କର ସାଙ୍ଗେ ସେୟାର କରମି ସୁଜିର ଯେନ୍ ଅପମଟା। ତ ଦେଖୁନ୍, ହେଇଗଲା ଏଇଟା। ତ ଗରମ ରହେବା ବୋଲି ହଟକେସ୍‌ରେ ଏକା ମୁଇଁ ରଖି ଦଉଛେଁ। ଦୁଇ ସାଇଡ଼୍ ବଢ଼ିଆ କରି ସିଝି ଯାଇଛେ। ଆରୁ ବହୁତ ବଢ଼ିଆ ଫୁଲିଛେ ବି ଦେଖୁନ୍ ଦୁଇ ସାଇଡ଼୍। ତାରପରେ ଆଉ ଟିକେ ତେଲ୍ ଦେଇଦେଲି, ଆଉ ଫେନ୍ ଘେ ଆଉ ଥରେ ବସେଇ ଦେଇଛେଁ। ଆରେ ଦେଖୁନ୍, ଇହାଦେ ମୁଇଁ ସବୁକେ ଏନ୍ତା ଏନ୍ତା କରି କରିଦଉଛେଁ। ଆରୁ ଫ୍ଲିପକାର୍ଟରେ ମଗେଇଥିଲି ଇ ଅପମ୍ ପ୍ୟାନ୍, ତ ଏଥିରେ ଗୁଟେ ଷ୍ଟିକ୍ଟେ ବି ଏଇଟା ଦେଇଥିଲା। ତ ମୁଇଁ ନି ପାଉଥାଇ, ତ ଚାମଚରେ ଏଟା ଉଲ୍ଟେଇ ଦଉଥିଲି, ତ ମିଲଲା। ତ ଇ ଅପମ୍‌ର ଷ୍ଟିକ୍‌ଟା କେନେ ରଖିଦେଇଥିଲି। ଆରୁ ଦେଖୁନ୍, ଏନ୍ତା କରି ମୁଇଁ ତ ସବୁ ବନେଇ ଦେଇଛେଁ। ବହୁତ ବଢ଼ିଆ ହେଇଛେ, ଦୁଇ ସାଇଡ୍ ବହୁତ ବଢ଼ିଆ ଫୁଲିଛେ ବି। ଆରୁ ଦେଖୁନ୍, ଏଟା ଆସ୍ଥାର୍ ଲାଗି ବନଉଛେଁ ଏଟା ମୁଇଁ। ତ ଏଥିରେ ଉଇଲ୍ ନି ଦେଇ କି ମୁଗଫଲି ମଞ୍ଜି ନି ଦେଇ, ନୁନ୍ ଟିକେ, ଧନିଆ ପତର୍, ଜିରା ଟିକେ ଦେଇକରି ମୁଇଁ ଏଟା ଆସ୍ଥାର୍ ଲାଗି ବନେଇ ଦଉଛେଁ ପ୍ଲେନ୍ଟା। କଞ୍ଚା ଉଇଲ୍ ଖାଇସି, ହେଲେ ତୁନେ ଶାଗେ ଯଦି ପରଝିଲେ ନି ଖାଏ ଉଇଲ୍‌କେ, କି ଏନ୍ତା କରି ଦେଲେ ବି ପସନ୍ଦ ନି କରେ, ଆର୍ ପକଡ଼ି କଲେ ବି ବାଛି ବାଛି କରି ପକଡ଼ି ଖେଇଥିସି, ଉଇଲ୍ ସବୁ ବାହାର କରି ଦଉଥିସି। ଭଜା ହେଇଗଲା। ତାର୍ ପରେ ବାଇଗନ୍ ଭଜା ବସେଇଦେମି ମୁଇଁ। ଆରୁ ଆମେ ଗୁଟେ ଜାଗାକେ ଯିବାର୍ ଅଛେ, ତ ସେଥିର୍ ଲାଗି ମୁଇଁ ଟିଫିନ୍ ବି ବନେଇ ଦଉଛେଁ ଆରୁ ଲଞ୍ଚର ଲାଗି ବି ରେଡ଼ି କରି ଦଉଛେଁ। ତ ଦୁଇଟା କରି ସାରଲେ ତ ବାହାରି କରି ଫେନ୍ ଯାଇ ହେବା। ଆଜ୍ଞା ଆର୍ ମୁଇଁ ଯିମୁନ, ଛୁଆମାନେ ନି ଯାନ୍। ତ ମୁଇଁ ଗୁଟେ ମନ୍ଦିର୍‌କେ ଯିବାର୍ ଅଛେ, ଆମର୍ ଇଷ୍ଟ ଦେବୀ ମନ୍ଦିର୍। ତ ମୁଇଁ ଆପଣମାନଙ୍କୁ ଦେଖାମି, ନେକ୍ସଟ ଭିଡ଼ିଓରେ ଦେଖାମି ଆପଣମାନଙ୍କୁ ମୁଇଁ କାହିଁ ଯାଇଥିଲି ଆରୁ କେନ୍‌କେ ଯାଇଥିଲି ଯେ। ଦେଖୁନ୍, ଇଆଡ଼େ ଅପମ୍ ହେଇଗଲାନ। ବାଇଗନ୍ ଭଜାକେ ବି ମୁଇଁ ଉଲ୍ଟେଇ ଦଉଛେଁ, ତେଲ୍ ଟିକେ ଟିକେ ଦେଇଦେଲି ଆଉ ଥାଲି ଢାପି ଦଉଛେଁ। ଏତେ ହରବରେ କରବାର୍ ପଡୁଛେ, ସକାଲେ ଟିଫିନ୍ ବି ବନାବାର୍ ହଉଛେ ଆରୁ ଲଞ୍ଚର ଲାଗି ବି ରେଡ଼ି କରବାର୍ ପଡୁଛେ। ଆରୁ ଆଜ୍ଞା ତ ପଲାଲେନ ଦେଖଲେ ଭୁଜା ଆରୁ କଦଲୀ ଖାଇକରି। ତ ମୁଇଁ ସେତେବେଲେ ତକ୍ ରନ୍ଧା ରୁନ୍ଧି କରି ଦଉଥିଲେ, ଆଜ୍ଞା ଆସ୍ଲେ ଆମେ ଯିମୁ ମନ୍ଦିର୍‌କେ। ତ ସେଥିର୍ ଲାଗି ମତେ ଫେନ୍ ବାହାରବାର୍‌କେ ପଡ଼ବା। ତ ଲଞ୍ଚ ରେଡ଼ି କରିଦେମି, ଟିଫିନ୍ ପତର୍ ଖାଇଦେମୁ ଆରୁ ତାର୍ପରେ ମୁଇଁ ବାହାରି ପଡ଼ମି। ଆରୁ ଆଜ୍ଞା ଆସ୍ଲେ ଆମେ ଯିମୁ ଏତ୍କେ। ଦେଖୁନ୍, ବାଇଗନ୍ ଭଜା ହେଇଗଲା, ଆର୍ ଥରେ ବସେଇ ଦଉଛେଁ, ଆର୍ ଦୁଇ ଚାର୍ ପିସ୍ ଅଛେ ତ ବସେଇ ଦଉଛେଁ। ଏତ୍କି କରିଦେଇଥିଲେ କାଣା ନ, ଯଦି ସେନେ ଖାଇବାର୍ ବ୍ୟବସ୍ଥା ବି ହେଇଛେ, ହେଲେ ଏତ୍କି କରିଦେଇଥିଲେ କାଣା, ଯଦି ହରବରେ ଆସ୍ମୁ ବି, ପଲେ ବି ଆସ୍ମୁ ବେଲେ ଘରେ ଖାଇ ହେବା ବୋଲିକରି ମୁଇଁ ରାନ୍ଧିକରି ଯାଉଛେଁ ଆମର୍ ଲାଗି। ହେବା ବେଲେ ସେନେ ଖାଏମୁ, ନାଇଁ ହେଲେ ଘରକେ ଆସ୍ଲେ ଖାଏମୁ, ତ ସେଥିର୍ ଲାଗି ମୁଇଁ ଏଟା ରେଡ଼ି କରିଦେଇଛେଁ। ବେଲେ ଆମର୍ ଫିର୍ଲେ ଫେନ୍ କାମ୍ ଅଛେ, ତ ହେଥିର୍ ଲାଗି ଜଲ୍ଦି ପଲେଇ ଆଇମୁ ଯାଇକରି ଭାବିଛୁଁ। ଆରୁ ଦେଖମା ଆଗ୍‌କେ କାଣା ହଉଛେ। ଯଦି ସେନେ ଖାନା ପିନା କର୍ମୁ ବେଲେ ତ କର୍ମୁ, ଆର୍ ନି କଲେ ବି ଘରେ ଆସ୍ଲେ ଖାଏମୁ, ହେଥିର୍ ଲାଗି ରାନ୍ଧି ଦେଇଥିସି ମୁଇଁ। ଛୁଆମାନେ ବାଢ଼ି ବୁଢ଼ା କରି ଖାଏବେ ନ, ବାଢ଼ି କରି ବି ନି ଖାନ୍, ମତେ ବାଢ଼ି କରି ଦେବାର୍ ପଡ଼୍ସି। ତ କହିଦେଇଛେଁ, ଏନ୍ତା କରି ଆଜ୍ ଦିନେ ଆଡ଼ଜଷ୍ଟ କରିଦିଅନ ଆର୍ ବାଢ଼ି ବୁଢ଼ା କରି ଖାଏବ ନ ବୋଲିଛେଁ। ଦେଖୁନ୍, ରେଡ଼ି ହେଇଗଲା ଆମର୍ ଅପମ୍। ପ୍ଲେଟ୍‌ରେ ଅଛେ ଏଟା ଆସ୍ଥାର୍ ଲାଗି। ଆରୁ ହଟକେସ୍‌ରେ ବାଇଗନ୍ ଭଜାକେ ଭରି ଦଉଛେଁ, ଗରମ୍ ଥିବା ବୋଲିକରି। ଗରମ୍ ଥିଲେ ଟିକେ ଭଲ୍ ଲାଗ୍ସି ବାଇଗନ୍ ଭଜା। ଆର୍ ଇଟା ଦେଖୁନ୍, ବାଢ଼ି ଦେଇଛେଁ, ଟମାଟୋ ସସ୍ ସାଙ୍ଗେ ଖାଏମୁ। ଆର୍ ଏନ୍ତା କରି ବହୁତ ବଢ଼ିଆ ଲାଗ୍ସି। ଆରୁ ବାଇଗନ୍ ଭଜା ଆରୁ ଝୁନଗା ଆଲୁ ଭଜା ତ ଭାଜିଛେଁ। ଛୁଆମାନଙ୍କର୍ ଲାଗି ଫେନ୍ ବରି ଟିକେ ବି ଭାଜି ଦଉଛେଁ, କଖାର୍ ବରି। ଆର୍ ପାତଲ୍ ଘଣ୍ଟା ବି ଗଡ଼େଇ ଦେମି, ନୁନ୍ ମିର୍ଚା ଚିଟକି କରି ଖାଏବେ। ତ ଇଟା ପାତଲ୍ ଘଣ୍ଟା ଚାରିଟାକେ ତାୱାରେ ଏକା ଦେଇ ଦଉଛେଁ, ତେଲ୍ ଟିକେ ଦେଇଦେମି ଆରୁ ଏନ୍ତା କରି ମୁଇଁ ପାତଲ୍ ଘଣ୍ଟା ଗଡ଼େଇ ଦେଇଛେଁ। ପଖାଲ୍ ଭାତ୍ କରିଦେଇଛେଁ, ଆର୍ ଇଟା ମୋର୍ ଲାଗି ଶୁଖା ଭାତ୍ କରିଛେଁ। ମତେ ପଖାଲ୍ ଭାତ୍ ଟିକେ ବୋଧ୍ ନି ଲାଗେ, ନି ଖାଏଲା ଭଲିଆ ଲାଗ୍ସି। ତ ମୁଇଁ ମୋର୍ ଲାଗି ଶୁଖା ଭାତ୍ କରିଛେଁ। ଦାଇଲ୍ ନି ହେଲେ ବି ବରଂ ଖାଏମି, ହେଲେ ପଖାଲ୍ ଭାତ୍ ଟିକେ ମତେ ବୋଧ୍ ନି ଲାଗେ। ଏଟା ବାଇଗନ୍ ଭଜା, ଝୁନଗା ଭଜା ତ ଦେଖଲେ। ବଢ଼ିଆ ହେଇଛେ। ଏଟା କାଲିର ମଡ଼ା ବରା ଥିଲା, ଏଟା ଅପମ୍ ବନାଲି ଆର୍ ଖାଉଛୁ। ଆର୍ ଆଜିର ଭିଡିଓକେ ମୁଇଁ ଏଣ୍ଡ କରୁଛେଁ, ଫେନ୍ ଦେଖା ହେମା ନେକ୍ସଟ ଭିଡିଓରେ। Bye bye.